ସମସ୍ତଙ୍କୁ ଜୁହାର। ଜୟ କୋଶଲ, ଜୟ ମା ସମଲେଇ, ଜୟ ବଲାଙ୍ଗୀର, ଜୟ ଲିବରେସନ। ଆପଣମାନେ ସବ୍ ଜାନିଛନ୍ ଯେ ଗଲା କାଲ୍ 7/9/2022ରେ କୋଶଲ ମହାବନ୍ଦ ଡାକରା ଦିଆଯାଇଥିଲା, ଯେନ୍ଟାକି କୋଶଲାଞ୍ଚଲର ସବୁ ଜିଲ୍ଲାରେ ସମର୍ଥନ ଜଣେଇଥିଲେ ଆରୁ ମହାବନ୍ଦ ହେଇଥିଲା ବି। କିନ୍ତୁ କାଲି ଯେନ୍ ମହାବନ୍ଦ ହେଇଥିଲା, ଏଥିରେ ସବୁ ଜିଲ୍ଲାରେ କୋଶଲାଞ୍ଚଲର ପ୍ରଭାବ ପଡ଼ିଥିଲା। ଏଇଟା ତ ବଢ଼ିଆ କଥାଟେ ଆଏ। ଆରୁ କେତେ ଜାଗାରେ ସମର୍ଥନ କରିଥିଲେ, ତାର ବାହାରେ ବି କେତେ ଜାଗାରେ ଯାଇକିରି କୋଶଲ ସଂଗ୍ରାମୀ ମାନେ ଯାଇକିରି ଯେନ୍ଟା କି ଯେନ୍ ମାନେ ଟିକେ ଦୁକାନ ବଜାର ଖୋଲିଥିଲେ, ସେ ଜାଗାରେ ବନ୍ଦ ବାନ୍ଦ କରିଛନ୍। ଯଦି ସେଥିରେ ବି କିଛି ତ୍ରୁଟି ରହିଛେ ଆମର ସଂଗ୍ରାମୀ ଭାଇମାନଙ୍କର ତରଫରୁ, ଆର୍ କିଛି କାହାର କ୍ଷୟକ୍ଷତି ହେଇଛେ ବେଲେ ପହେଲା ମୁଇଁ ମୋର୍ ଆଡୁ ସମକେ କ୍ଷମା ପ୍ରାର୍ଥନା କରୁଛେଁ। ଆଉ ଇନେ ଗୁଟେ କଥା ଆପଣ ଜାଣି ରଖୁନ୍ ଯେ ଯେତେବେଲେ ବି ଗୁଟେ ଜାଗାରେ କୋଶଲ ବନ୍ଦ ଡାକରା ହେଇଗଲା କି କେନ୍ସି ବି ଲାଗି ଆମର ଅଞ୍ଚଳର ଡେଭଲପମେଣ୍ଟ ଲାଗି ଯଦି କିଛି ବନ୍ଦ ଡାକରା ହେଲା କି କିଛି ଧର୍ମଘଟ ଆସଲା କି ଗଣବିକ୍ଷୋଭ ଆସଲା, ଆପଣମାନକେ ଏନାଉନ୍ସ ହଉଛେ, ଆପଣମାନେ ଜାନି ପାରୁଛନ୍, ଫେର୍ ବି ଆପଣ ଆମର ଅଞ୍ଚଳର ଉନ୍ନତି ଲାଗି ସବୁ ଜିନିଷ କରୁଛନ୍, ଆପଣ କାଏଁ ସପୋର୍ଟ ନାଇଁ କରବାର୍? ଆଉ ଯଦି ସପୋର୍ଟ କରୁଛନ୍, ଆର ଦିନେ ଦୁକାନ ବଜାର ଫେର୍ କାଁ କରି ଖୋଲୁଛନ୍? ଆପଣଙ୍କର ସ୍ୱାଭିମାନର ଜିନିଷ ଏଟା, ଆମର ଅଞ୍ଚଳର ଲାଗି କିଛି କରାହଉଛେ, ଆପଣ ପୁରା ଫ୍ରିଡମଲି ଆମକେ ସବୁ ସମର୍ଥନ ଜଣାବାର କଥା। ଆଉ ଗୁଟେ କଥା କହୁଛେଁ ଯେ କେନ୍ସି ବି ଜିଲ୍ଲାରେ, ଯେନ୍ତା କି ଗୁଟେ ମୁଇଁ ଏକ୍ଜାମ୍ପଲ ନଉଛେଁ ଆମର ବଲାଙ୍ଗୀର ଜିଲ୍ଲାର କଥା, ଯେ କାଲି ତ ଆମର ବଲାଙ୍ଗୀରରେ ଅନେକ ବିଭିନ୍ନ ପ୍ରକାର ସଂଗଠନ ମାନେ ଯେନ୍ ଅଛନ୍, ଅଗ୍ରଗଣୀ ସଂଗଠନ ମାନେ, ସେମାନେ ସମର୍ଥନ ଜଣେଇଥିଲେ, କିନ୍ତୁ ସେନେ ଛାତ୍ର ସମାଜ କମ୍ ଥିଲେ। ଯେନ୍ଟା କି ଇ ଆନ୍ଦୋଳନଟା ହଉଛେ ପଶ୍ଚିମ ଓଡ଼ିଶାର ହକ୍‌ର ଆନ୍ଦୋଳନ, ନିଜର ଅଧିକାର ପାଇବାର୍ ଲାଗି ଆନ୍ଦୋଳନ କରାଯାଇଥିଲା, ଆର୍ ଆଗକେ ବି ଆନ୍ଦୋଳନ ଜାରି ରହେବା। ଆଉ ଇନେ ବେଶୀ ରହିଛେ ଆନ୍ଦୋଳନରେ ମାନେ ଯୁବକ ମାନଙ୍କର ଯୋଗଦାନ, ଶିକ୍ଷିତ ଛାତ୍ର ସମାଜର ଯୋଗଦାନ। ମୁଇଁ ତ ମୋଟାମୋଟି ବାବଦରେ ଗୁଟେ ଜିନିଷ କହେମି ଯେ ଯଦି ଆମର ସିନିୟର ଆମର ଯେନ୍ ଆଡଭାଇଜର କିମ୍ବା ବରିଷ୍ଠ ବ୍ୟକ୍ତି ଅଛନ୍, ଯଦି ସେମାନେ ବୁଦ୍ଧି ହେବେ, ଆମର ଯୁବଗୋଷ୍ଠୀ ଇ ସବୁରେ ସେମାନଙ୍କର ବଲ୍ ହେବା। ଯଦି ଆମର ବୁଦ୍ଧିଜୀବୀ ମାନେ ଆମର ମୁଣ୍ଡର ବୁଦ୍ଧି ହେବେ, ଆମର ଯୁବଗୋଷ୍ଠୀ ସେନ ଆମର ତାକତ ହେବା, ବଫୁ ହେବା। ତାରପରେ ଯାକ ଆମେ ଗୁଟେ ଜିନିଷ ହାସଲ କରିପାରମା, ଆମର ଅଞ୍ଚଳର ହକ୍ ଆମେ ଆନି ପାରମା, ଆମେ ସେପାରେଟ କୋଶଲ ଷ୍ଟେଟ ବନେଇ ପାରମା। ଯେତେବେଲେ ଆମର ବଲାଙ୍ଗୀରେ, ମୁଇଁ କାହାକେ ଏଟା ଆକ୍ଷେପ କରିକି ନି କହବା, କେନ୍ସି ଦଲକେ, କେନ୍ସି ରାଜନୈତିକ ଦଲକେ, କିନ୍ତୁ ଯେତେବେଲେ କଚେରୀ ଛକରେ କେନ୍ସି ବି ଦଳ ଆଡୁ ବିକ୍ଷୋଭ ଦିଆଯାଏସି କିମ୍ବା ଧର୍ମଘଟ କରାଯାଏସି, ବହୁତଟେ ସେନେ ଛାତ୍ର ମାନେ ନିୟୋଜିତ ଥିସନ୍, ସଂଶ୍ଳିଷ୍ଟ ଥିସନ୍ ସେ ବିଷୟରେ। ଏଟା ବଢ଼ିଆ କଥା ହେ, ଯେ ଯେନ୍ ଦଲରେ ଥ ଭାଇ, ନିଜର ଦଲର ଲାଗି କାମ କର, କିନ୍ତୁ ଯେତେବେଲେ ସାମୂହିକ ଭାବେ ନିଜର ଅଞ୍ଚଳର ବିକାଶ ଲାଗି ଧର୍ମଘଟ କରାହଉଛେ କି ଗଣବିକ୍ଷୋଭ ଦିଆ ହଉଛେ କି ବନ୍ଦ ଡାକରା ଦିଆ ହଉଛେ କି କିଛି ବି ସାମୂହିକ ଅଞ୍ଚଳର ଡେଭଲପମେଣ୍ଟ ଲାଗି କରାହଉଛେ, ଆପଣମାନକେ ମୁଇଁ ଜୁହାର କରିକି ନିବେଦନ କରୁଛେଁ ଯେ ଦଳ ମତ ନିର୍ବିଶେଷରେ ଏକ ହେଇକିରି ଇ ସାମୂହିକ ଡାକରାକେ ଆପଣମାନେ ସମର୍ଥନ ଜଣାଉନ୍। ଆଉ ଫେର୍ ଥରେ କହୁଛେଁ, ଇ ଯେନ୍ ଡାକରାଟା, ଇ ଯେନ୍ ଆମର ହକ୍ ପାଇବାର୍ ଲାଗି ଯେନ୍ ସବୁ ଆନ୍ଦୋଳନ କରାହଉଛେ, ଇନେ ବିଶେଷ କରି ଯୁବଗୋଷ୍ଠୀର ଭୂମିକା ବେଶୀ ଗୁରୁତ୍ୱପୂର୍ଣ୍ଣ ଅଛେ। ତମେ ଯେ ଯେନ୍ ଦଲରେ ଥ ଭାଇ, ଜାଣା କର, ସେଟା ତମର ଦଲର କାମ ଏ, ତମେ କରୁଛ, ଏଇଟା ତମର ଲାଗି ବଢ଼ିଆ କଥାଟେ, ଏଟା ସ୍ୱାଗତ ଯୋଗ୍ୟ ପଦକ୍ଷେପ ଏ। କିନ୍ତୁ ଯେତେବେଲେ ସାମୂହିକ ଭାବେ ମାନେ ଗଣ ଆନ୍ଦୋଳନ କରବାର୍ ଲାଗି ଡାକରା ଦିଆଯାଉଛେ, ଆପଣମାନେ ବି ଆଗକେ ଆସୁନ୍, ଆପଣମାନେ ବି ଏଥିରେ ଯୋଗ ଦଉନ୍, ଆର୍ ଆପଣମାନେ ବି ସଚେତନ ହଉନ୍। ଆମର ଅଞ୍ଚଳର ଅନେକ ଗୁଡ଼ିଏ ସମସ୍ୟା ଅଛେ, ଯେନ୍ଟା କି ଆମର ଅଞ୍ଚଳର 60% ଲୋକ କ୍ୟାନ୍ସରରେ ସଫର ହେସନ୍, କିନ୍ତୁ ଆମର ଅଞ୍ଚଳରେ, କୋଶଲାଞ୍ଚଳରେ ଗୁଟେ କ୍ୟାନ୍ସର ହସ୍ପିଟାଲ ହେବାର ଜରୁରୀ ଏ। ବାକି ଆଜି ତ କ୍ୟାନ୍ସର ହସ୍ପିଟାଲଟେ ନୁହେଁ ହୁଏ ତାଲି। ଆମର ଅଞ୍ଚଳ ଚାଷୀ ବହୁଲ ଅଞ୍ଚଳଟେ, ଯେନ୍ଟା କି ବରଗଡ଼କେ ଭାଥାଡ଼ି କହେସନ୍, କିନ୍ତୁ ଚାଷୀ ତାର ବାସ୍ତବିକ ହକ୍ ନି ପାଏବାର୍। ନା ଆମେ ଶିକ୍ଷା ବ୍ୟବସ୍ଥାରେ ହକ୍ ନିଜର ପାଇଛୁଁ, ନା ଶିକ୍ଷା ବ୍ୟବସ୍ଥାରେ ଆମର ଉନ୍ନତି ହେଇଛେ, ନା ହସ୍ପିଟାଲାଇଜେସନ ଜୋନରେ ଆମର ଉନ୍ନତି ହେଇଛେ। ଲାଷ୍ଟରେ ମୁଇଁ ଗୁଟେ କଥା କହେମି ଯେ ଆମର ଅଞ୍ଚଳର ଯେନ୍ ସାଂସଦ ବିଧାୟକ ମାନେ ଅଛନ୍, ଇଥିରେ ବି ଆପଣମାନଙ୍କର ଗୁରୁତ୍ୱପୂର୍ଣ୍ଣ ଭୂମିକା ରହୁଛେ ଆଜ୍ଞା। ଆପଣମାନେ ବି ଆସିକରି ଯୋଗ ଦଉନ୍। ପହେଲା ମାଟି, ତାର ପରେ ପାର୍ଟି। ଆଉ ଆପଣମାନେ ହିଁ ଇ ଆମର୍ ଦରଦ, ଆମର୍ ଯେନ୍ ସମସ୍ୟା ଅଛେ, ଆପଣମାନେ ହିଁ ହାଇଜର ଲେଭେଲରେ ଏଇ ଜିନିଷ ଉଠେଇ ପାରବେ, ଏଇ କଥା କହିପାରବେ। ଆଶା କରୁଛେଁ ଆପଣ ଆଗାମୀ ଦିନରେ ଥିବାର ମହାବନ୍ଦ କି କୋଶଲ କି ଆମର ଅଞ୍ଚଳ ଡେଭଲପମେଣ୍ଟ ଲାଗି କିଛି ବି ଜିନିଷ ଯଦି ହେବା, କିଛି ବି ବନ୍ଦ ଡାକରା ଦିଆଯିବା, କିଛି ବି ଯଦି କରାଯିବା, ଆପଣମାନେ ସବେ ସମର୍ଥନ କରବେ। ଆର୍ ଫେର୍ ଥରେ ମୁଇଁ କହି ରଖୁଛେଁ ଯେ ଛାତ୍ର ସମାଜକେ, ଯେନ୍ ମାନେ କଲେଜ ଷ୍ଟୁଡେଣ୍ଟ, ନିଜର ଠିକ୍ ଅଛେ, ନିଜର କିଛି ଲାଗି ଆମେ ଯଦି କଚେରୀ ଛକ୍କେ ଆସୁଛୁଁ, ନିଜର ଦଲ ଲାଗି, ନିଜର ପାର୍ଟି ଲାଗି ଆସୁଛୁଁ, ଇଟା ଆସୁନ୍, ଇଟା ବି ସ୍ୱାଗତ ଯୋଗ୍ୟ ପଦକ୍ଷେପ, ଫେର୍ ଥରେ ମୁଇଁ କହୁଛେଁ। କିନ୍ତୁ ଯେତେବେଲେ ସାମୂହିକ ଡାକରା ଦିଆଯାଉଛି, ମୋର୍ ବଲାଙ୍ଗୀରର କଥା କହୁଛେଁ ଯେ ହେ ମୋର୍ ବନ୍ଧୁଗଣ, ହେ ମୋର୍ ଯୁବକ ଭାଇମାନେ, ହେ ମୋର୍ ଯୁବକ ଛାତ୍ର ସମାଜ, ତମର ଉପରେ ବଲାଙ୍ଗୀର ନିର୍ଭର କରୁଛେ। ତମେ ଯେନ୍ ପାର୍ଟିରେ ଥ, ଯେନ୍ ଦଲରେ ଥ, ଇଟା ମାଇନେ ନି ରଖବାର୍ ଇନ। ବାକି ଯେତେବେଲେ ସାମୂହିକ ଚିନ୍ତାଧାରା, ସାମୂହିକ ବିକାଶ ଲାଗି ଡାକରା ଦିଆଯାଉଛେ, ଆପଣଙ୍କୁ ମୁଇଁ ନିବେଦନ କରୁଛେଁ ଯେ ଆଗାମୀରେ ଦିନରେ ଯଦି କିଛି ବି ସାମୂହିକ ବିକାଶ ଲାଗି ଗଣଧାରଣା ଦିଆଗଲା କି ନିଜର ହକ୍ ପାଇବାର ଲାଗି କିଛି କରାଗଲା, ଆପଣମାନେ ଆଗକେ ଆସବେ। ଜୁହାର, ମୁଇଁ ସତ୍ୟନାରାୟଣ ହୋତା, ଲିବରେସନ ଅର୍ଗାନାଇଜେସନ ଚେୟାରମ୍ୟାନ, ଫେର୍ ଥରେ କହୁଛେଁ ଜୁହାର, ଜୟ ମା ସମଲେଇ, ଜୟ କୋଶଲ, ଜୟ ବଲାଙ୍ଗୀର।